ଜଲଦି ଆସ ନା। ହଁ, ହଁ, ରଖୁଛେଁ ନା। ନି ଉଠାବା। ମାରିଦେଲେ, ମୋର୍ ଜୀବନ ତ ଗଲା, ସରିଗଲା ମୋର୍ ଲାଇଫ। ଗୋଡ଼କେ ହାତ ଗୁଟେ କାଟି ଦେଇଛେ, ତାପରେ ବ୍ୟାକ୍କେ କାଟିଦେଲେ। ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଫେର୍ ଆଏଜ୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି। ଖବର ଦେବାର ଆଗରୁ ଆଜ୍ଞା ଆପଣମାନକେ ସମସ୍ତଙ୍କେ ନୂଆଖାଇର ମୁଇଁ ଜୁହାର କରୁଛେଁ। ବାସି ନୂଆଖାଇ ହେଇଗଲେ ବି କାଲ୍ ଯେହେତୁ ନୂଆଖାଇ ଥିଲା, ବ୍ୟସ୍ତ ହିସାବରେ ମୁଇଁ ଆଉ ଆପଣକେ ୱିଶ୍ କରି ନି ପାରଲି, ସେଥିର୍ଲାଗି ଆପଣମାନକେ ମୁଇଁ ନୂଆଖାଇ ଜୁହାର ଜଣାଲି। ତାର୍ ବାଦ ଆମେ ଖବରରେ ଯିମା। ଆମର୍ ଲାଗି ତ ନୂଆଖାଇ ହେଲା, ଆପଣଙ୍କର ଲାଗି ନୂଆଖାଇ ହେଲା ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ। କିନ୍ତୁ କାହାର କାହାର ଲାଗି ନୂଆଖାଇଟା ଦୁଃଖରେ ବିତି ଯାଇଛେ, ନିଶ୍ଚିତ ଭାବରେ ଆପଣମାନେ ଥମ୍ବନେଲ୍ ଦେଖିକିରି ଜାନି ଯାଇଥିବେ ଯେ ଆମେ ଆଜ୍ ଗୁଟେ ହତ୍ୟାକାଣ୍ଡ ବିଷୟରେ କଥା ହେମା, ଯେ ହତ୍ୟାକାଣ୍ଡଟା କେତେ ଗୁଟେ କମନ୍ ଜିନିଷ୍ ହେଇଗଲାନ, କାହାର ଜୀବନ ନେବାଟା ଗୁଟେ କେତେ କମନ୍ ଜିନିଷ୍ ହେଇଗଲାନ। ଦର୍ଶକ ବନ୍ଧୁ, ଭାବୁନ୍, ମାନେ ଜୀବନ ନେବାଟା ଗୁଟେ ମାନେ ପାପ୍ ଆଏ, ଫିର୍ ଭି ସେ ସବୁ ପାପ୍ ପୁଣ୍ୟ ତ କଥା ଲୋକ୍ ଭୁଲି ଗଲେନ, କିନ୍ତୁ ଇଟା ମାନେ ପାପ୍ ଉପରେ ପାପ୍ ହେଇ ଚାଲିଛେ, କାହାରି ଜୀବନ ନେବାଟା ମାନେ ସାମାନ୍ୟ ଘଟଣା ପାଲି ମାନେ ହେଇଗଲାନ। ଆପଣ ଦେଖୁନ୍, ଯେନ୍ ଘଟଣା ବିଷୟରେ ମୁଇଁ ଆଜ୍ କହିକେ ଯେ ଯାଉଛେଁ, ସେ ଘଟଣାଟା ହଉଛେ ଆମର୍ ସୁନ୍ଦରଗଡ଼ ଧରୁଆଡିହି ଥାନା ଅନ୍ତର୍ଗତ ମାନେ ଅମରସରଙ୍ଗା ଏରିଆର ଘଟଣା ଏଇଟା। ଆଉ କାଁ ଯେ ମୁଇଁ କହେଲି ଯେ ନୂଆଖାଇଟା ଝନକର୍ ଲାଗି ଦୁଃଖରେ ବିତି ଯାଇଛେ। ସେ ପରିବାର ଲାଗି ଯାହାର ମାନେ ଛୁଆଟା ମରିଗଲା, ଯାହାର ସନ୍ତାନ ଗୁଟେ ମରିଗଲା, ତାର୍ ଲାଗି ନିଶ୍ଚିତ ଭାବରେ ସେ ନୂଆଖାଇଟା ପୁରା ଦରଦରେ ବିତି ଯାଇଛେ। ଦର୍ଶକ ବନ୍ଧୁ, ଯେନ୍ ମୁଇଁ ଆଜ୍ କହୁଛେଁ, ସେଟା ହଉଛେ ଗୁଟେ ହତ୍ୟାକାଣ୍ଡ ଘଟି ଯାଇଛେ। ଆଉ ସେ ହତ୍ୟାକାଣ୍ଡ ଥି 39 ବର୍ଷିଆ ଗୁଟେ ଲୋକ୍, ଲେବର କ୍ଲାସ୍ ଲୋକର ଜୀବନଟା ମାନେ ଚାଲି ଯାଇଛେ। ମାନେ ଲେବର କ୍ଲାସ୍ କହେଲେ ଆପଣମାନେ ତାର ସାମାଜିକ ସ୍ଥିତିଟା ଜାନୁତ୍ କହିକିରି କହେଲି। ଜୀବନ ତ ଜୀବନ ଆଏ, ଧନୀ ଲୋକର ଜୀବନ ବି ଜୀବନ ଆଏ, ମୋର୍ ଜୀବନ ବି ଜୀବନ ଆଏ, ଆପଣଙ୍କର ଜୀବନ ବି ଜୀବନ ଆଏ। ଜୀବନ ତ ସମସ୍ତଙ୍କର ସମାନ, ସମସ୍ତଙ୍କର ପରିବାର ଲାଗି ସେ ଲୋକର ମାନେ ନିଜର ନିଜର ପରିବାରର ଲୋକ ଲାଗି ନିଜର ନିଜର ଲୋକର ଜୀବନଟା ନିଶ୍ଚିତ ଭାବରେ ମୂଲ୍ୟବାନ ଆଏ। ଦର୍ଶକ ବନ୍ଧୁ, ନୂଆଖାଇ ଦିନ ହିଁ ସେ ପିଲାର ଲାଶଟା ମିଲଲା। ଭାବୁନ୍ ସେ ପରିବାର ସାଙ୍ଗେ କାଣା ବିତିଥିବା। ସେ ନୂଆଖାଇ ହେବା କହିକିରି ତାଙ୍କର ଘରକେ ସେ ସାମାନ ସବୁ ବି ଘିନିକିରି ଆନିଦେଲେ, ନଡ଼ିଆ, ଚୁଡ଼ା, ଚାଉଲ ଘିନିକିରି ଆନିଦେଲେ। ଆଉ ରାତି ଯେହେତୁ ଗଣେଶ ପୂଜା ଥିଲା, ଏକ ମାନେ ଆପଣଙ୍କର ନୂଆଖାଇ ଆଘର ଦିନ ସେ ଗଣେଶ ପୂଜାର ଅର୍କେଷ୍ଟ୍ରା ଚାଲୁଥିଲା ଅମରସରଙ୍ଗା ଗାଁରେ, ସୁନ୍ଦରଗଡ଼ ସଦର ବ୍ଲକ, ଯେନ୍ଟାକି ଧରୁଆଡିହି ଅଞ୍ଚଳ ଥି ଅଛେ। ସେନେ ସେ ଅର୍କେଷ୍ଟ୍ରା ଦେଖିକେ ଯାଇଥିଲେ ରାତି, କିନ୍ତୁ ଆଉ ସେ ରିଟର୍ନ ନି ହେଲେ। ଆଉ ସିଧା ସକାଲେ ଜନା ପଡ଼ଲା, ତାଙ୍କର ଲାଶ ମିଲଲା। ମାନେ ଆପଣଙ୍କର ଲେଢ଼ିମଙ୍ଗ ପାଖେ ଗୁଟେ ଜାଗା ଅଛେ, ମାନେ ବାବୁଡିହି ପଡ଼ା ଆଉ ଆପଣଙ୍କର ବାବୁପଡ଼ା ଆଉ ଗୁଟେ ସୁନାମୁଣ୍ଡା କହିକିରି ଗୁଟେ ଜାଗା ଅଛେ, ସେ ତାର୍ ମଝିରେ ଗୁଟେ କାଜୁ ବଗିଚା ଅଛେ, ସେନେ ତାଙ୍କର ଲାଶଟା ମିଲଲା। ଭାବୁନ୍ ସେ ପରିବାର ସାଙ୍ଗେ କାଣା ବିତିଥିବା କହିକିରି। ନିଶ୍ଚିତ ଭାବରେ ତାର ପ୍ରଥମରୁ ମୁଇଁ ଭିଡ଼ିଓଟା ଲଗେଇ ଦେଇଥିଲି, ଆପଣମାନେ ଅଳ୍ପ ବହୁତ ଦେଖିଥିବେ ଯେ କେନ୍ ପ୍ରକାର ସେନେ ପରିବେଶ ଥିଲା। ଆଉ ସେ ତାଙ୍କର ଫଟୋ ବି ଲଗେଇ ଦେଇଥିଲି, ତାଙ୍କର ଲାଶ ବି ପଡ଼ିଛେ, ଆପଣମାନେ ନିହାତି ଭାବରେ ଦେଖିଥିବେ। ତାଙ୍କର ବାପା କେନ୍ତା କହୁଛନ୍ ନିଶ୍ଚିତ ଭାବରେ ଶୁଣିଥିବେ ଯେ କାଁ ମାନେ ଜୀବନଟା ନେଲେ, ଗୋଡ଼ ହାତ ଗୁଟେ କାଟି ଦେଇଥିଲେ ବି ଚଲ୍ ଥିତା, ବେଙ୍କ୍ କାଟିଦେଲେ, ମୋର୍ ଛୁଆ ସରିଗଲା କହିକିରି କହେଲେ ବୁଢ଼ା ମା ବାପ୍। ଭାବୁନ୍ କେନ୍ତା ମାନେ ଗୁଟେ ପରିବାର ସାଙ୍ଗେ କେନ୍ତା ଘଟଣା ଘଟୁଛେ, ଏଇ ସବୁ ଘଟୁଛେ ଆମର୍ ସୁନ୍ଦରଗଡ଼ ଥି। ନିଶ୍ଚିତ ଭାବରେ ମାନେ ଇଟା ବହୁତ ଦୁଃଖର ବିଷୟ ଯେ ଇନେ କ୍ରାଇମ୍ ରେଟ୍ ବି ଧୀରେ ଧୀରେ ବଢ଼ି ଯାଉଛେ, ଆଉ କାହାରି ଜୀବନ ନେବାଟା ମାନେ କିଛି ବଡ଼ କଥା ନୁହେଁ କହିକିରି ଯେନ୍ ଅପରାଧୀ ଗୋଷ୍ଠୀର ଲୋକମାନେ ଭାବୁଛନ୍। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ମାନେ ଛୋଟ୍ ଗୁଟେ ଗାଁ ଥି ଗୁଟେ ଏନ୍ତା ଛୋଟ୍, ମାନେ ଲେବର କ୍ଲାସ୍ ଲୋକକେ ବି ଲୋକ୍ ମାର୍ ଦଉଛନ୍। ନିଶ୍ଚିତ ଭାବରେ ପୁଲିସ ପହଞ୍ଚିଛେ, ଇନଭେଷ୍ଟିଗେସନ୍ ଚାଲୁ ହେଇଛେ, ଆଉ ଆଗାମୀ କିଛି ଦିନ ଭିତରେ ବି ନିଶ୍ଚିତ ଭାବରେ ଅପରାଧୀ ଧରା ବି ପଡ଼ବେ। ଆଉ ଆମର୍ ନ୍ୟାୟ ବ୍ୟବସ୍ଥା ଯେହେତୁ କଡ଼ାକଡ଼ି ନୁହେଁ, ଠିକ୍ ଭାବରେ ଯଦି ଇନଭେଷ୍ଟିଗେସନ୍ ନି ହେଲା, ହୁଏତ ସେମାନେ ଜଲ୍ଦି ବାହାରି ବି ଯିବେ। ଇ ସବୁ ଘଟଣା ନିଶ୍ଚିତ ଭାବରେ ଘଟୁଛେ, କିଛି ନୂଆ କଥା ନୁହେଁ। କିନ୍ତୁ ମୁଇଁ କାଣା ଚାହିଁଲି? ମୁଇଁ ଚାହିଁଲି ଯେ ଗୁଟେ ଗରିବ ଲୋକର ବି ଯଦି ଜୀବନ ଯାଉଛେ, ନିଶ୍ଚିତ ଭାବରେ ପ୍ରଶାସନର ଆଁଖ୍ ସାମ୍ନା ଥି ଆସୁ। ନିଶ୍ଚିତ ଭାବରେ ଆପଣମାନେ ଯେନ୍ମାନେ ମତେ ଦେଖୁଛନ୍ ଆଉ ଯେନ୍ ଲୋକ୍ ନି ବି ଦେଖବାର୍, ଆଗାମୀ ଦିନ ଥି ଦେଖବେ କହିକିରି ଭାବୁଛନ୍, ସମସ୍ତେ ଜାନବାର୍ କଥା ଯେ ଗୁଟେ ଘଟଣାଟେ ଘଟିଛେ କହିକିରି। କାହାରି ବି ମୃତ୍ୟୁ ହଉ, କାହାରି ବି ଜୀବନଟା କିଛି କମ୍ ନୁହେଁ। ସମସ୍ତଙ୍କର ଜୀବନର ମୂଲ୍ୟ ସମାନ ଆଏ। ମୁଇଁ ଯେନ୍ତା କହେଲି, ମାନେ ବହୁ ମୂଲ୍ୟବାନ ଆଏ। ମାନେ ମନୁଷ୍ୟ ଜୀବନଟା, ଆପଣମାନେ ଯେନ୍ମାନେ ଧାର୍ମିକ ଆନ୍, ନିଶ୍ଚିତ ଭାବରେ ଜାଣିଥିବେ ଯେ କୋଟି କୋଟି ଜନମ ନେଲା ବାଦ ଯାଇକରି ମନୁଷ୍ୟ ଯୋନିରେ ଲୋକ୍ ଜନମ ହଉଛେ। ଭାବୁ, ଯେନ୍ ଅପରାଧୀ ଗୋଷ୍ଠୀର ଲୋକମାନେ ଚିନ୍ତା ନି କରବାର୍ କାହାର ଜୀବନ ନେବାର୍ ଆଗରୁ, ସେ ଯାହାର ଜୀବନ ନଉଛନ୍ ତାଙ୍କର ପରିବାର କଥା ବି ଚିନ୍ତା ନି କରବାର୍, ମାନେ ସେମାନେ ବି ଟିକେ ଭାବବାର୍ କଥା ଯେ କାହାର ଜୀବନ ନେବାରଟା କିଛି ମଜାକ ନୁହେଁ କହିକରି। କିନ୍ତୁ ସେମାନେ ମଜାକ ହିସାବରେ ମାନେ ନେଇଯାଉଛନ୍। ଭାବୁନ୍, କାଏଲ୍ ଯେତେବେଲେ ସେ ତାଙ୍କର ଲାଶ ମିଲଲା ନୂଆଖାଇ ଦିନ, ତାଙ୍କର ପରିବାର ସାଙ୍ଗେ କାଣା ବିତିଥିବା କହିକରି ଭାବୁନ୍। ପୁଲିସ ତାନୁ ପହଞ୍ଚଲା, ଇନଭେଷ୍ଟିଗେସନ୍ ଚାଲୁ କଲା। ଯେହେତୁ ସାଇଣ୍ଟିଫିକ୍ ଦଲ୍ ଆମର୍ ସୁନ୍ଦରଗଡ଼ ନିନ, ଝାରସୁଗୁଡ଼ାନୁ ସାଇଣ୍ଟିଫିକ୍ ଦଲ୍ ଆସିକରି ତାର୍ ତନାଘରା ନିଶ୍ଚିତ ଭାବରେ କରିଛନ୍। ଆଉ ଯେହେତୁ ତଣ୍ଟି କଟା ହେଇଛେ ସେ ସମ୍ପୃକ୍ତ ଯୁବକର, ମୃତ ଯୁବକର, ନିଶ୍ଚିତ ଭାବରେ ଇଟା ଗୁଟେ ହତ୍ୟାକାଣ୍ଡ ଆଉ ଜଘନ୍ୟ ହତ୍ୟାକାଣ୍ଡ। ଆଉ ନୂଆଖାଇ ଦିନ ଯେହେତୁ ମାନେ ସାରା ପଶ୍ଚିମ ଓଡ଼ିଶା ମାନେ ଯେନ୍ତା ପୁରା ନୂଆଖାଇର ମହାସମାରୋହରେ ଗାଁ ଗାଁ ସମସ୍ତେ ଡୁବିଛନ୍, ନାଚ୍ ଗୀତ୍ ଥି, ଖାନା ପିନା ଥି, ସେନେ ଗୁଟେ ପରିବାରର ମାନେ ସତ୍ତା ହଜି ଯାଇଛେ କଲେ ଚଲେ। ମାନେ ଗୁଟେ ପରିବାରର ସନ୍ତାନର ଜୀବନ ଚାଲିଗଲା। ଗଣେଶ ପୂଜାର ଅର୍କେଷ୍ଟ୍ରା ଦେଖିକେ ଯାଇଥିଲେ, କିନ୍ତୁ ଆଉ ରିଟର୍ନ ନି ହେଲେ। ଭାବୁନ୍, ସେ ପରିବାର ସାଙ୍ଗେ କାଣା ବିତୁଥିବା। ନିଶ୍ଚିତ ଭାବରେ ମୁଇଁ ପରିବାର କଥା କାଁଜେ କହୁଛେଁ ସବୁବେଲେ, ଆପଣ ବି ଜାନୁନ୍ ଯେ ହତ୍ୟାକାଣ୍ଡ ଘଟିଗଲେ ଗୁଟେ ପରିବାର ସାଙ୍ଗେ କାଣା ମାନେ ଘଟୁଛେ। ସେନର୍ ତାର୍ ପରିବାରର, ତାର୍ ବାପା ମା, ତାର୍ ଅଭିଭାବକ, ତାର୍ ଭାଇ ବହେନ୍, ତାଙ୍କର୍ ଉପରେ କେନ୍ତା ବିତୁଛେ, ସେ ସବୁ ଜିନିଷ୍ ବି ଆପଣମାନେ ଜାନବାର୍ କଥା। ନିହାତି ଭାବରେ ପୁଲିସ ପ୍ରଶାସନ ତାର୍ କାମ କରବା, ଆଉ ଅପରାଧୀ ଯିଏ ଆଏ, ତାକେ ନିଶ୍ଚିତ ଭାବରେ ଖୁଜିକରି ବାହାର କରବା କହିକରି ମୋର୍ ଆଶା ଅଛେ। ଆଉ ତାକେ ନ୍ୟାୟ ହିସାବ, ମାନେ ଆମର୍ ଯେନ୍ ଦଣ୍ଡ ବିଧାନ ଅଛେ, ସେ ହିସାବରେ ତାକେ ଦଣ୍ଡ ମିଲବା କହିକରି ଆଶା ଅଛେ। ପୁଲିସ ଉପରେ ଭରସା ଅଛେ। ନିହାତି ଭାବରେ ବହୁତ, ଆମର୍ ପୁଲିସ ବି ଆଗରୁ ବହୁତ ମାମଲା ସଲ୍ଭ କରିଛେ, ଆକ୍ଟିଭ ଅଛେ, ଆଉ ଇଟାକେ ବି ସଲ୍ଭ କରବା କହିକରି ନିହାତି ଭାବରେ ଆଶା ଅଛେ। ହୁଏତ ପୁଲିସ ଲାଗି ମାନେ କମନ୍ ଜିନିଷ୍ ଆଇ, ହତ୍ୟାକାଣ୍ଡ ହଉ କି ଯେନ୍ଟା ହଉ, ମାନେ ତାଙ୍କର୍ ତ କାମ୍ ଆଏ ଇନଭେଷ୍ଟିଗେସନ୍ କରବା, ଜୀବନ ଯାଇବା, ବିଭିନ୍ନ ଅପରାଧୀ ମାମଲାର ମାନେ ତନାଘନା କରବା ତାଙ୍କର୍ କାମ୍ ଆଏ, ଡେଲି ଡ୍ୟୁଟି ଆଏ। କିନ୍ତୁ ଯାହାର ଘରର୍ ଲୋକ୍ ମରୁଛନ୍, ସେମାନେ ହିଁ ବୁଝୁଛନ୍ ଯେ ଦୁଃଖ କାଣା ଆଏ। ହୁଏତ ଅନେକ ଲୋକ୍ ମାନେ ଇ ବିଷୟରେ ଜାନି ନି ଥିବେ, ଆଜ୍ ପେପର୍ ଥି ବାହାରିଛେ ୟା କାଏଲ୍ କେନ୍ସି କେନ୍ସି ଟିଭିରେ ବି, ଚ୍ୟାନେଲ୍ରେ ବି ଆପଣମାନେ ଦେଖିଥିବେ। କିନ୍ତୁ ଯେହେତୁ କାଏଲ୍ ନୂଆଖାଇର ବ୍ୟସ୍ତତା ଥିଲା, ଆପଣମାନେ ବି ଜାନି ନି ପାରିଥିବେ। ମୁଇଁ ବି ଜାନି ନି ପାରି, ଆଜ୍ ସକାଲୁ ମୁଇଁ ଜାନଲି। ହେଥିର୍ଲାଗି ମୁଇଁ କହେଲି ଯେ ଯେହେତୁ ଆମେ ପୁରା ଆନନ୍ଦ ଉଲ୍ଲାସରେ ନୂଆଖାଇ ମାନେ ପାଲନ କରିଛୁଁ, ଲେକିନ୍ ଗୁଟେ ପରିବାରର ସେ ଆନନ୍ଦ ଉଲ୍ଲାସଟା ମାନେ ସେ ତାଙ୍କର୍ ପରିବାରର ଯେନ୍ ଛୁଆ ହତ୍ୟା ହେଇଗଲା, ସେଥିର୍ ଲାଗି ତାଙ୍କର୍ ନୂଆଖାଇ ସେଥିରେ ହିଁ ଭାସିଗଲା। ମା ସମଲେଇର କୃପାନୁ ମାନେ ସେ ପରିବାରକେ ମାନେ ଶକ୍ତି ଦଉନ୍ ଭଗବାନ, ମାନେ ମା ସମଲେଇ ସହାୟ ହଉ ଯେ ପରିବାରର ସଦସ୍ୟ, ପରିବାରର ଛୁଆ ପଲେଇ ଗଲା ବାଦ ବି ସେମାନେ ମାନେ ଧୈର୍ଯ୍ୟ ସହକାରେ ତାଙ୍କର ଆଗାମୀ ଜୀବନକେ ଜିଉଁ। ଆଉ ନିଶ୍ଚିତ ଭାବରେ ସମସ୍ତଙ୍କର ବି ସମ୍ବେଦନା ରହେବା ଯେ ଏନ୍ତା ଗୁଟେ ଗରିବ ଲୋକର କାଁ ଯେ ତଣ୍ଟି କଟାଗଲା କହିକିରି। ଆଗାମୀ ଦିନ ଥି ନିଶ୍ଚିତ ଭାବରେ ସମସ୍ତେ ଜାନି କାଜେ ଚାହେଁବେ ଯେ କିଏ ମାରଲା, କିଏ ସେ ଅପରାଧିକ ପୃଷ୍ଠଭୂମିର ଲୋକ୍ ଆଉ କାଁ ଯେ ମାରଲା, ନିହାତି ଭାବରେ ଜାନି କାଜେ ବାକି ରହେଲା। ଆଉ ମୋର୍ ପୂର୍ଣ୍ଣ ବିଶ୍ୱାସ ଅଛେ, ଆଶା ବି ଅଛେ ଯେ ଆମର୍ ସୁନ୍ଦରଗଡ଼ ପୁଲିସ ଯଥାଶୀଘ୍ର ଇ ହତ୍ୟାକାଣ୍ଡ ମାମଲାର ମାନେ ପର୍ଦ୍ଦାଫାଶ କରବା ଆଉ ଦୋଷୀକେ ଉଚିତ ଦଣ୍ଡବିଧାନ ଲାଗି ନ୍ୟାୟାଳୟର ମାନେ ସାମ୍ନାଥି ରଖବା କହିକି। ଦର୍ଶକ ବନ୍ଧୁ, ମୋର୍ ଖାଲି ଇଚ୍ଛା ଯେ ମାନେ କୌଣସି ଘଟଣା ଛୋଟ ହଉ କି ବଡ଼ ହଉ, ହତ୍ୟାକାଣ୍ଡ ହଉ କି ଅନ୍ୟାନ୍ୟ ଘଟଣା ହଉ, ଗାଁ ଗହଳିର ହଉ କି ଯେନର୍ ହଉ, ମାନେ ଆଭ୍ୟନ୍ତରୀଣ ଇଲାକାର ହଉ କି ଯେନ୍ ହଉ, ଆମର୍ ନ୍ୟାସନାଲ୍ ଲେଭଲ୍ ହଉ, ଇଣ୍ଟରନ୍ୟାସନାଲ୍ ଲେଭଲ୍ ହଉ, ଆମର୍ ଷ୍ଟେଟ୍ ଲେଭଲ୍ ହଉ, ଯେନ୍ସି ବି ଘଟଣା ହଉ, ଆପଣଙ୍କର ଜାନବାର ଅଧିକାର ଅଛେ। ସେ ଘଟଣାରେ ବି ଯେନ୍ ମାନେ ଭୁକ୍ତଭୋଗୀ ହଉଛନ୍, ତାଙ୍କର ବି ଅଧିକାର ଅଛେ ପ୍ରଶାସନ ସାମ୍ନାଥି ଆଉ ଆପଣଙ୍କର ସରକାର ସାମ୍ନାଥି ତାଙ୍କର କଥା ରଖବାର୍। ମୁଇଁ ଖାଲି ମୋର୍ କାମ୍ ଆଏ, କରସିଁ ଯେ ମୁଇଁ ସାମ୍ବାଦିକ କହେସିଁ, ସେଥିର୍ ଲାଗି ସବୁ ଖବର ନିର୍ଭୀକ ଭାବରେ, ନିର୍ଭୁଲ ଭାବରେ, ନିରପେକ୍ଷ ଭାବରେ ଆପଣଙ୍କ ସାମ୍ନାଥି ନେଇକରି ରଖସିଁ। ଆପଣକେ ମୋର୍ ଖବର ସବୁ କେନ୍ତା ଲାଗୁଛେ? ଯଦି ଭଲ୍ ଲାଗୁଛେ, ମୋର୍ ଯେନ୍ ଫେସବୁକ୍‌ର ଭିଡ଼ିଓ ହେଲା, ୟୁଟ୍ୟୁବ୍‌ର ଭିଡ଼ିଓ ହେଲା, ସେଟାକେ ଆପଣମାନେ ଲାଇକ୍ କରୁନ୍, ସେୟାର କରୁନ୍। ଆଉ ଆପଣ ଯଦି ଚାହୁଁଛନ୍ କୌଣସି ଖବର ଲୁକି ନି ରହୁ, ହେଲେ ନିଶ୍ଚିତ ଭାବରେ ମତେ କମେଣ୍ଟ ମାଧ୍ୟମରେ ଜଣାଉନ୍, ହ୍ୱାଟ୍ସଅପ୍ ମାଧ୍ୟମରେ ଜଣାଉନ୍। ଦର୍ଶକ ବନ୍ଧୁ, ଯଦି ଆପଣମାନେ ମତେ ସପୋର୍ଟ କରିକେ ଚାହୁଁଛନ୍ ବେଲେ, ମୋର ୟୁଟ୍ୟୁବ୍ ଚ୍ୟାନେଲ୍‌ର ମେମ୍ବରସିପ୍ ନଉନ୍, ଯେନ୍ ଜଏନ୍ ବଟନ୍ ଦେଖୁଛନ୍, ସେଟାକେ ନିଶ୍ଚିତ ଭାବରେ ଦବଉନ୍। ଆଉ ଭିଡ଼ିଓ ସବୁକେ ସେୟାର କରୁନ୍ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିର ପରିଚିତ ଲୋକମାନକେ, ଯେ ସେମାନେ ତାକେ ଏତ୍କି ସ୍ପ୍ରେଡ୍ କରୁନ୍ ଯେ ଯେନ୍ ହତ୍ୟାକାଣ୍ଡରେ ଯେନ୍ ଯୁବକଟା ମରିଛନ୍, ତାଙ୍କେ ନ୍ୟାୟ ମିଲୁ। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି, ଆଉ ଯିବାର ଆଗରୁ ଫେର୍ କହେବି, ଯେନ୍ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।